ଏତେ ଲସି କାର୍ ଲାଗି? ରକ୍ତି ଆନିକରି କିଏ ରଖିଥିସି? ଆଚ୍ଛା। ହେ ଗାଇଜ, ରାଧେ ରାଧେ। ଆଜି ଭିଡିଓ ମଜାଦାର ହେବାକେ ଯାଉଛେ, ଭିଡିଓ ଲାଷ୍ଟ ତକ୍ ଦେଖ। रुको ज़रा। ହେ ଗାଇଜ, ଖରା ଖୋ ହେବାର ଲାଗି ଆଜି ଆମେ ଜୁନାଗଡ଼ କାହ୍ନୁଦା ଜୁସ୍ ସେଣ୍ଟର କେ ଯାଏସୁଁ ଲସି ନେବାର ଲାଗି। ଆମେ ଅର୍ଡର କରିଦେସୁଁ 10ଟା ଲସି, ସେ ଭିତରୁ ଦୁଇଟା ପିଇ ଦେସୁଁ ଭଞ୍ଜା ଆରୁ ମୁଇଁ, ବାକିଟାକେ ଗାଇ ଧରି କରି ଘର ଆଏସୁଁ। ଆଇଲେ ଗାଇଜ, ମୁଇଁ ଗାଧୁଥିସି, ହେତକି ବେଲକେ ଭଞ୍ଜା ରକ୍ତି ଆନି କରି ଇନେ ରଖି ଦେଇଥିସନ୍। ବାପରେ, ଏତେ ରକ୍ତି, କମ୍ ସେ କମ୍ 200-250 ଟଙ୍କା ରକ୍ତି ହେବା। ଗାଇଜ, ଚାଲ ଟେଷ୍ଟ କରମା। ଭଲ୍ ଅଛେ, ଦୁଇ ଲୋକ୍ ଖାଇଲେ ବି ହେବା। ସାଙ୍ଗମାନେ, ତମକେ କାଣା ରକ୍ତି ଖାଇବାକେ ଭଲ୍ ଲାଗ୍ସି? ଜଣା ହୋ। ଭୋଜି ବି ଖାଇ ଯିମା। ଦୁକାନ ନେ ବସିଥିସି ଆର୍ ଭଞ୍ଜା ଡାକି ଆସତ୍ ଭୋଜି ଖାଇବା ଲାଗି। ଚାଲ ସାଙ୍ଗମାନେ, ଖାଇ ଯିମା। ଭୋଜି ନେ କାଣା ମନ ହେଇଛେ ଯେ ତମ୍ ମନକେ ଦେଖଉଛେଁ। लेकिन ये साला कर क्या रहा है यहाँ पे? ଭୋଜି ପାଖେ ଗଲେ ଦାଦା ଗୁଟେ ଡାକସତ୍, ମୋର୍ ମାଛ୍ ଖାଇବା ଷ୍ଟାଇଲ ଟିକେ ଦେଖା ବୋଲୁଥିସତ୍। ମାଂସ ଖାଇଲା ପରା ଖାଉଥିସତ୍ ରେ ବୁଆ। ଖେବା ଲୋକ୍ ଉଠି ସାରଲେ ଆମେ ମନେ ବସସୁଁ। ଭାତ୍ ଦିଆ ହେସି ସାଙ୍ଗମାନେ, ତାପରେ ଦାଏଲ୍ ଦିଆ ହେସି, ପାଏସ୍, ଖଟା ଦିଆ ହେସି। ଯାର୍ ଲାଗି ଅପେକ୍ଷା କରିଥିସୁଁ, ସେଟା ଆଇଯାଏସି, ମଟନ୍। ଚାଲ ଖାଏମା। ଭଲ୍ ତ ଲାଗୁଛେ, ବାକି ରାଗ୍ ଟିକେ ବଢ଼େଇ ଦେଇଥିସତ୍। ହେ ଗାଇଜ, ତମ୍ ମନକେ ମଟନ୍ କେନ୍ତା ଲାଗ୍ସି? ଲସି ଯାର୍ ଲାଗି ମନେ ଆନିଥିସୁଁ, ଅଧା ଲୋକ୍ ନେଇ ପିଅତ୍ ନା, ମନ୍ ଦୁଃଖ କରୁଥିସନ୍। ସେ ମନର୍ ଲାଗି ନେକ୍ସଟ ଦିନେ କିଛି ଗୁଟେ ବ୍ୟବସ୍ଥା କର୍ମା। ସାଙ୍ଗମାନେ, ଭିଡିଓ କେ ଲାଇକ୍ ଗୁଟେ, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ କର। ତମର୍ ଏରିଆ ନେ ଭୋଜି ନେ କାଣା ମନେ କରସତ୍? ମଟନ୍, ଚିକେନ, ମାଛ୍ କି ପନିର, ଛତୁ, ଟିକେ ଜଣା ହୋ। ଆରୁ ନେକ୍ସଟ ଭିଡିଓ ରେ ଭେଟମା। Bye bye.